ଚାଟ୍ ମୁଇଁ ବନାବି ଆର୍ ଟେଷ୍ଟ ନାଇଁ କଲେ ହେବା କେଁ? ତ ହେଲୋ ଦାଦା ଭାଇ ନାନୀ ମାନେ, କେନ୍ତା ଅଛ? ଇ ବ୍ଲଗ ଦେଖିକରି ପାନିପୁରୀ ଚାଟ୍ ଖାଇ ଆସବ। ଫିଲହାଲ ଦୁକାନରେ ଅଛେଁ। ଆରୁ ସାହିଲ ଭାଇ ଗୁପଚୁପ ନେ ଷ୍ଟଫିଂ ଭରି ଭରି ଦେଉଥିସି ଅର୍ଚିତା ନାନୀ କେ। ନାନୀ ଯେ ଲାଜେ ହି ଯାଉଥିସି। ଆରୁ ହଁ, ଇଆଡ଼େ ଟିକେ ଦେଖ ତ, ନୂଆ ସ୍କାନର ଗୋଟେ ବନେଇଛେଁ ଯେ, ସେଥିନେ ବି ମୋର୍ ଫଟୋ ଗୋଟେ ବି ଦେଇଛେଁ। ତାପରେ ଆସି ଯେସି ଆମର୍ ଟାଙ୍ଗରୁ ବାବୁ। ମୁଡ଼େ ନେ ଚୁମା ଗୋଟେ ଦି କରି ମୋର୍ ଭିଉଅର ମନକେ ଟାଟା ଗୋଟେ ମାର୍ ବଲସି ଯେ ବେଡ଼ା ଲାଜେ ହି ଯାଉଥିସି। ଏତ୍କି ନେଇ ହସ, ଭଲ୍ ନାଇଁ ସେ। ତାପରେ ଆସି ଯେସି ମୋର୍ ଭିଉଅର ବାବୁ, ମକା ଚିପ୍ସ ଦୁଇଟା ମାଗି ନେସି। ମୁଇଁ ବି ଲେଟ୍ ନାଇଁ କରିକିନା ଲାଗି ପଡ଼ସି ମୋର୍ କାମରେ। ମକା ଚିପ୍ସ ଦି କରି ତାର୍ ସଙ୍ଗେ ସଙ୍ଗେ ସବୁ ଆଇଟମ୍ ପକାସି। ଆରୁ ଚାମଚ ଦ୍ୱାରା ଏନ୍ତା ମିଶା ମିଶାସି ଯେ, ଏନ୍ତା ମିଶା ମିଶାସି ଯେ, ପ୍ଲସ୍ ମାଇନସ୍ ମାଇନସ୍ ବି ଯେସି, ପ୍ଲସ୍ ପ୍ଲସ୍ ମାଇନସ୍ ବି ହେଇଯେସି। ଆରୁ ହଁ, ଦିନ ଥିଲା ଇ ବହିକେ ପଢ଼ୁଥିଲି, ଆରୁ ଏବେ ଯେ ଫାଡୁଛେଁ। ଫାଡ଼ି ଫାଡ଼ି ମକା ଚିପ୍ସ ଦେସି। ସେ ସମୟରେ ମକା ଚିପ୍ସ ଯେସି ସରି। ତ ମକା ଚିପ୍ସ ଆଣବା ଲାଗି ସାହିଲ ଭାଇ ଯେସି, ଯେନ୍ତା ଯେସି ସେନ୍ତା ଧରିକରି ଏସି, ବିନା ଦେରି କରିକିନା। ଆସିକରି ମୋର୍ ଲାଗି ଚାଟ୍ ଗୋଟେ ବନେଇ ଦେସି। ମୁଇଁ ବନାବି ଆରୁ ଟେଷ୍ଟ ନାଇଁ କଲେ ହେବା କେଁ? ଚାଟ୍ ଟେଷ୍ଟ କରସି ଗାଇଜ୍। ଚାଟ୍ ଟେଷ୍ଟ କରି କରି କଥା ପଦେ କହେସି। ଇ ପାଖେ ଚାଟ୍, ମକା ଚିପ୍ସ, ଗୁପଚୁପ ମିଲସି। ଓପନିଂ ଟାଇମ୍ ହେଉଛେ ସନ୍ଧ୍ୟା 4:30 ଆଉ କ୍ଲୋଜିଂ ଟାଇମ୍ ହେଉଛେ ସନ୍ଧ୍ୟା 7ଟାରେ। ଦୁକାନ କେ ଗୋଟେ ଥର ଭିଜିଟ କର ଗାଇଜ୍। ମିଲମା ପରବର୍ତ୍ତୀ ବ୍ଲଗ ରେ। ଜୟ ଜଗନ୍ନାଥ।